ନମସ୍କାର ବନ୍ଧୁଗଣ। ଫେବୃଆରୀ 1, ଫାଇନାନ୍ସ ମିନିଷ୍ଟର ଆମର ନିର୍ମଲା ସୀତାରମଣ 2026-27 ଲାଗି ବଜେଟ ଇଣ୍ଟ୍ରୋଡ୍ୟୁସ କଲେ। ହେଲେ ଆମର ଓଡ଼ିଶାକେ କାଣା ମିଲିଛେ? ଆରୁ ଯେନ୍ ଇ ବିପକ୍ଷ ଦଲର ରାଜନେତା ମାନେ ଇତାର ଆଲୋଚନା କରୁଛନ୍, ଇତା ସତେ କେଁ? ବଜେଟରେ ସାତଟା ବୁଲେଟ ଟ୍ରେନ୍ କରିଡୋର ଦିଆଯାଇଛେ, ସେଥିର୍ ଭିତରେ ଆମର ଓଡ଼ିଶା ନାଇନ। ଯେନ୍ ଓଡ଼ିଶା ହାଇଏଷ୍ଟ ରେଭେନ୍ୟୁ ଦେଉଛେ ୟୁନିୟନକେ, ତାହାକେ ଛାଡ଼ି ଦେଇଛନ୍। ଆରୁ ଯେନ୍ ସେ ୱାଟର ୱେ କହୁଛନ୍, ସେଟା ତ 2008ରେ କୁହାଯାଇଥିଲା, ଆରୁ 2014ରେ ହେଥିର୍ MoU ବି ସାଇନ୍ ହେଇଯାଇଥିଲା। ହେଲେ ଏଛେନ୍ ଦେଇକରି ସେଟାକେ ଦେନୁ ବୋଲିକରି କହୁଛନ୍। Rare earth corridor, National Waterway 5 ଯେନ୍ଟା କହୁଛ, ଇଟା ଶୁନଲେ ଗୁଟେ ଡେଭଲପମେଣ୍ଟ ହେବା ଏନ୍ତା ଲାଗୁଛି। ହେଲେ ଇଟା ସେ ଆମର୍ ମିନେରାଲ୍ସକେ କେନ୍ତା କରି ଜଲଦି ନେଇକରି ବିକମା ବୋଲିକରି ପ୍ଲାନ୍ କରୁଛନ୍ ଇମାନେ। ଆରୁ ଯେନ୍ ୟୁନିୟନ 1ରୁ 2% ଟ୍ୟାକ୍ସ ବଢ଼େଇ ଦେଇଛେ କୋଲ୍ TCSରେ, ତାଲଚେରରୁ ପାରାଦୀପ ଇମାନେ କୋଇଲା ନେବେ ଆରୁ ମୁଟା ପଇସା କମାବେ, ଆରୁ ଆମର୍ ଓଡ଼ିଶାବାସୀକେ ମିଲବା ସେଥିର୍ ପଲ୍ୟୁସନ୍ ଖୁଆବେ ଆମକେ ଇମାନେ। ଇଷ୍ଟ କୋଷ୍ଟ ରେଲୱେ ନୁ 24,000 କରୋଡ଼ ନୁ ବି ଅଧିକ ଟଙ୍କା ୟୁନିୟନକେ ସହଯୋଗ କରସି ଓଡ଼ିଶା, ଆରୁ ମିନେରାଲ୍ସରେ ବି କରୋଡ଼ ଟଙ୍କା ସହଯୋଗ କରସି ୟୁନିୟନକେ। ହେଲେ ଆମର୍ ଓଡ଼ିଶାକେ ରିଟର୍ଣ୍ଣରେ କାଣା ମିଲସି? କିଛି ନାଇଁ, ଜିରୋ। ଆମେ ଇଟା ସରକାରକେ କିଛି ଗିଫ୍ଟ ନାଇଁ ମାଗବାର୍, ଆମେ ଆମର୍ ହକ୍ ମାଗୁଛୁଁ। ଖାଲି ଓଡ଼ିଶା ନୁ ନେଉଥିବ ନା କେଁ? ଓଡ଼ିଶାକେ କିଛି ନି ଦିଅ କେଁ? ଏତେ ପରେ ତାକର୍ ରେସ୍ପନ୍ସ ଇଟା। ଆରୁ ଆମର୍ ଓଡ଼ିଶାବାସୀ କମେଣ୍ଟ ସେକ୍ସନରେ କେନ୍ତା ଧୁଇଛନ୍ ଦେଖୁନ୍, ୱିଥ୍ ଫ୍ୟାକ୍ଟ।